ଆଜିର୍ ଜୀବନ କାଲ୍‌କେ ନାଇଁ ଆର୍ ବାସି ଥିର୍‌କେ ଆସ୍ ନାଇଁ ବଲସନ୍। ମନୁଷର ଜୀବନ କିଛି ବି ଗ୍ୟାରେଣ୍ଟି ନାଇଁ ନା। ଆର୍ ଗାଡ଼ି ଯେତେବେଲେ ଘରୁ ବାହାର୍ କଲା ମିସ୍‌କେ ପୁରା ଚିନ୍ତା ଲାଗୁଛେ ଏବେ। ଯେନ୍ ହିସାବେ ଆଜିକାଲି ରୋଡ୍ ରାସ୍ତା ମାନକେ ଗାଡ଼ି ମଟର ଚାଲୁଛେ, କେତେବେଲେ କାର୍ ଭାଗ୍ୟ ଖରାପ ଅଛେ ବୋଲେ ଖତମ୍, ପୁରା ପରଛା ହେଇଯିବା। ତ ସେଥିଲାଗି ସରକାର ବି କହୁଛନ୍ ଆପଣମାନେ ନିହାତି ଭାବରେ ଇନ୍ସୁରାନ୍ସ କରନ୍ ବୋଲିକରି। ଆର୍ ଇନ୍ସୁରାନ୍ସ ଯଦି କରିଦେଇଥିବେ ବୋଇଲେ କିଛି ନାଇଁ ହେଲେ ବି ଆପଣ ମରିଗୁରା ଗଲା ପରେ ଆପଣ ପରିବାରକେ ଦୁଇ ପଇସା ମିଲବା। ନାଇଁ ହେଲେ ବି ଆଜ୍ଞା, ଆପଣ ଯାହାକେ ଆକ୍ସିଡେଣ୍ଟ କରିଦେଇଥିବେ, ତାର୍ ପରିବାର ଲୋକ୍ ବି ଟଙ୍କା ଟୁଇଁ କେତେ ପାଇବେ। ହେତ୍କି ବି ଯଦି ନାଇଁ ପାଇଲେ ବି, କିଛି ନାଇଁ ହେଲେ ବି ଏବେ ଯେନ୍ ସରକାର ଯେନ୍ ଚେକିଂ କରୁଛନ୍, ଆପଣକେ ଫାଇନ୍ ମାଗୁଛନ୍, ତ ଫାଇନ୍‌ରୁ ବି ଆପଣ ବର୍ତ୍ତି ପାରବେ। ତ ସେଥିଲାଗି ଆପଣକେ ନିହାତି ବାଇକ୍ ଯଦି ରଖିଛନ୍ କିମ୍ବା କାର୍ ଗାଡ଼ି ରଖିଛନ୍ ବୋଲେ ଇନ୍ସୁରାନ୍ସ ନିହାତି ଦରକାର। ଆର୍ ଇନ୍ସୁରାନ୍ସ ନାଇଁ ନା ବୋଇଲେ ଆଜ୍ଞା ଦେଖନ୍, ସେ ଯୁଗେ ଥିଲା ଟ୍ରାଫିକ୍ ପୁଲିସ୍ ମାନେ ଛେକୁଥିଲେ ଆଜ୍ଞା, ଏବେ ଟ୍ରାଫିକ୍ ପୁଲିସ୍ କମ୍ ଛେକୁଛନ୍। ଏବେ କେବଲ AI camera ଲାଗିଛେ, ଯେନ୍ଟା କି ଆପଣ ଗାଡ଼ି ନମ୍ବରକେ ଫଟ୍ କରି କ୍ୟାପଚା କରୁଛେ, ସାଙ୍ଗେ ସାଙ୍ଗେ RTO ଅଫିସକେ ପଠେଇ ଦଉଛେ ସାଙ୍ଗେ ସାଙ୍ଗେ AI camera, ଆର୍ ଆପଣ ନାଁରେ ଏତ୍କି ଟଙ୍କା ଇନ୍ସୁରାନ୍ସ ଲାଗି ବୋଲି କହୁଛେ। ତ ଆପଣର ପଇସା ପଲେଇ ଯିବା ଆରାମସେ। 1000-1200 ଟଙ୍କାରେ ଆପଣମାନେ ନିଜର ମୋବାଇଲ୍ ନେ କରିପାରବେ। କୌଣସି ଅନଲାଇନ୍ ଦୁକାନକେ ଯିବା ଟୋଟାଲ ଦରକାର ନାଇଁ। ମୁଇଁ ଆପଣଙ୍କୁ ବତେଇ ଦଉଛେ କେନ୍ତା କରି ଆପଣମାନେ କରିପାରବେ ଇନ୍ସୁରାନ୍ସଟା। ଇନ୍ସୁରାନ୍ସ କମ୍ପାନୀ ନାଁ ଅଛେ ଆକୋ ବୋଲି ଯେନ୍ ରଖା ହଉଛେ, ତ ଇନେ ଆପଣମାନେ କରିପାରବେ। ତ ପହେଲା ଇନର ଲିଙ୍କଟା ଆମର ଭିଡ଼ିଓ ତଲେ ଦେଇ ଦେଇଛେଁ, ଯାଇକରି ଆପଣମାନେ ଦେଖିପାରବେ। ଭିଡ଼ିଓ ତଲେ ଲିଙ୍କ ଅଛେ, ସେ ଲିଙ୍କକେ ଯାଇକି ଯେତେବେଲେ କ୍ଲିକ୍ କରୁଛନ୍, ଆପଣକେ ଏଇ ଭଳିଆ ପଲେଇ ଆସବା। ତ ଇନେ ଆପଣ ଏଣ୍ଟର your bike number ବୋଲୁଛେ, ଆପଣ ଯେନ୍ ବାଇକ୍ ରଖିଛନ୍, ସେ ବାଇକ୍‌ର ନମ୍ବରକେ ଇନେ ଭରିଦେବେ। ତାପରେ ଭ୍ୟୁ ପ୍ରାଇସ୍ ଉପରେ ସିଲେକ୍ଟ କରବେ। କେତେ ଟଙ୍କା ଇନ୍ସୁରାନ୍ସ କରବାର ଲାଗି ଚାହୁଁଛନ୍, ସେ ପଇସା ମାନେ ଆପଣ ଦେଖିପାରବେ। ଆସନ୍, ବତେଇ ଦଉଛେଁ ମୁଇଁ। ତାପରେ ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା। ପଲେଇ ଆସଲା ପରେ ଆପଣ ତଲକେ ତଲ ସ୍କ୍ରୋଲ୍ କରବେ। ଇ ଯେନ୍ ଇନ୍ସୁରାନ୍ସଟା ଆପଣ କେତେ ବର୍ଷ କରବା ଲାଗି ଚାହୁଁଛନ୍, ଆପଣ ଚାହିଁଲେ 1 ବର୍ଷ ବି କରିପାରବେ, 2 ବର୍ଷିଆ କଲେ ବି ହେବା, 3 ବର୍ଷିଆ କଲେ ବି ହେବା। ଆପଣ ଉପରେ ନିର୍ଭର କଲା, ଆପଣ ଯେତ୍କି ଟଙ୍କା ଦେଇକି ଯେତେ ବର୍ଷ କରିପାରବେ, ସେଟା ନିଜର ଉପରେ ରହିଲା ଆଜ୍ଞା। ଆପଣ ଚାହିଁଲେ 1 ବର୍ଷିଆ, 2 ବର୍ଷିଆ, 3 ବର୍ଷ, ଯାହା ଆପଣକେ ଯେନ୍ଟା ଇଚ୍ଛା ଲାଗୁଛେ, ସେ ହିସାବରେ ଆପଣ କରିପାରବେ। ତ ଇ ଯେନ୍ ଦେଖୁନ୍, ପହେଲା ପ୍ଲାନ୍‌ଟେ ରହୁଛେ, କମ୍ପ୍ରେସନ୍ ପ୍ଲାନ୍ ଯେନ୍ ରହୁଛେ, ଆପଣ ତାର୍ ଡିଟେଲଟା ପଢ଼ବେ। ମନେ ରଖୁନ୍, ଆପଣ ଯେତେବେଲେ ଇନ୍ସୁରାନ୍ସ କରୁଛନ୍ ଯେକୌଣସି କମ୍ପାନୀର, ତାର୍ ଟର୍ମ ଆଣ୍ଡ କଣ୍ଡିସନ୍ ସବୁ ଟିକେ ପଢ଼ବେ। ଟର୍ମ ଆଣ୍ଡ କଣ୍ଡିସନ୍ ନେଇ ପଢ଼ଲା ପତେ ଭୁଲରେ ବି ଆପଣ ନେଇ କରବେ ଆଜ୍ଞା। ତ ଇନେ ଯଦି ଆମେ ଦେଖମୁ, ଟର୍ମ ଆଣ୍ଡ କଣ୍ଡିସନ୍ ଯଦି ପଢ଼ି ଦଉଛୁଁ ବୋଲେ ଦେଖୁନ୍, ଆପଣ ଯଦି ଇଟା ନଉଛନ୍ ବୋଲେ ଆକ୍ସିଡେଣ୍ଟ କଭର ପାଇପାରବେ, କଭର ବ୍ୟାକ୍ ସାଇଡ୍ ଯେନ୍ ଖରାପ ହେଇଯାଉଛେ, ଯେତେବେଲେ ଆକ୍ସିଡେଣ୍ଟ ହଉଛନ୍, ତ ଗାଡ଼ି କିମ୍ବା ନିଆଁ ଲାଗି ଯାଉଛେ ବୋଲେ ବି ପାଇପାରବେ। ଏନ୍ତା ବିଭିନ୍ନ ପ୍ରକାର, ଯେନ୍ଟା କି ଜଣେ ଲୋକ୍ ବସିଥିବେ ଆଉ ସେ ଟାଇମ୍‌ରେ ଆକ୍ସିଡେଣ୍ଟ ହେଇକରି ଡେଥ୍ ହେଇଯାଉଛେ ବୋଲେ ବିଭିନ୍ନ ପ୍ରକାର ସୁବିଧା ମାନେ ଦେଇଛେ ଆଜ୍ଞା। ତ ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ, ଦେଖୁନ୍। ପହେଲା ପ୍ଲାନ୍‌ଟେ ଜାନଲେ ଯେ ଆପଣକେ କେତେ ପଡୁଛେ ନା 1513 ଟଙ୍କା ଗୁଟେ ପ୍ଲାନ୍ ପଡୁଛେ। ତ ଦୁଇ ତିନ୍ ପ୍ରକାର ପ୍ଲାନ୍ ରହୁଛେ। ଆର୍ ଗୋଟେ on damage plan, owner damage ପ୍ଲାନ୍‌ର ଦେଖମୁ ବୋଇଲେ ଇନେ କାଣା ଦଉଛେ ଦେଖୁନ୍। ଇନେ ବି ଆପଣ ସବୁ ଟର୍ମ ଆଣ୍ଡ କଣ୍ଡିସନ୍ ଦେଖିପାରବେ ଆଉ ପଢ଼ିପାରବେ ଆଉ ସେ ହିସାବରେ ଆପଣ କରିପାରବେ ଆଜ୍ଞା। ମନେ ରଖୁନ୍, ଯେତ୍କି ଆପଣ ବଡ଼ ପାର୍ଟିର ନେବେ, ସେତ୍କି ଆପଣ ଇନେ ବେନିଫିଟ୍ ପାଇବେ। ତ ଆପଣ ପାଖେ ଯଦି କମ୍ ପଇସା ଅଛେ ବୋଇଲେ ବି କିଛି ନାଇଁ ହେଲେ ଗୁଟେ ଆପଣ ଥାର୍ଡ ପାର୍ଟି କରବେ। ଥାର୍ଡ ପାର୍ଟି କେତେ ରହୁଛେ ଦେଖୁନ୍, ଥାର୍ଡ ପାର୍ଟି ଇନେ ରହୁଛେ ଯେନ୍ଟା କି ଆପଣଙ୍କର ପଇସା ପଡୁଛେ, ଥାର୍ଡ ପାର୍ଟି ଯଦି ଆମେ ସିଲେକ୍ଟ କରୁ ବୋଇଲେ 714 ଟଙ୍କାରେ ଆପଣକେ ହେଇପାରବା। ତ ଇନେ ଯଦି ଆପଣ ସିଲେକ୍ଟ କରବେ, ତାପରେ ଆମେ କଣ୍ଟିନ୍ୟୁ ଅପସନ୍‌ରେ ସିଲେକ୍ଟ କର୍ମା। କଣ୍ଟିନ୍ୟୁ ଅପସନ୍‌ରେ ସିଲେକ୍ଟ କଲା ପରେ ଦେଖୁନ୍, ଇନେ ଯଦି ଆପଣମାନେ GST ବଗେରା ଯଦି ଏଡ୍ କରବା ଲାଗି ଚାହୁଁଛନ୍ ବୋଇଲେ ଏଡ୍ କରିପାରବେ। ଯେ ଏକ୍ସଟ୍ରା ଗୋଟେ ଆକ୍ସିଡେଣ୍ଟାଲ କଭର ଏକ୍ସଟ୍ରା ଯଦି କରବା ଲାଗି ଚାହୁଁଛନ୍ ବୋଇଲେ ଇନେ ଏଡ୍ ଦେଇଛେ। ଏଡ୍ ଯଦି କରବେ ବୋଇଲେ ଆପଣଙ୍କୁ ଅଧିକା ଟଙ୍କା ପଇସା ପଡ଼ବା, 350 ଟଙ୍କା। ତ ମତେ କିଛି ଏଡ୍ କରବାର ନାଇଁ ନା, ମୁଇଁ ଡାଇରେକ୍ଟ କଣ୍ଟିନ୍ୟୁ ଅପସନ୍‌ରେ ସିଲେକ୍ଟ କରିଦଉଛେଁ। ତ ଆପଣ ଦେଖୁଥନ୍, ଧୀରା କରି ଆରାମସେ ଜାନିପାରବେ। ତ ଆପଣ ସବୁ ଦେଲା ପରେ କାଁ କରବେ? ପହଲା ଇନେ ଦେଖୁନ୍, ଆପଣଙ୍କର ଇନେ ଯେନ୍ଟା କି ଆପଣଙ୍କର ଇମେଲ୍ ଆଇଡି ଦେବେ, ତାପରେ ଇନେ ଆପଣଙ୍କର ମୋବାଇଲ ନମ୍ବର, ପିନ୍ କୋଡ୍ ସବୁ ଦେବେ। ତ ମନେ ରଖୁନ୍, ଯେତେବେଲେ ଆପଣ ଯେକୌଣସି ବାଇକ୍‌ର ଇନ୍ସୁରାନ୍ସ ନାଇଁ କରୁଛନ୍ କେ, ହେ କଲା ଟାଇମ୍ ନେ କାଁ କରବେ? ପହଲା ଗୁଟେ ଜିନିଷ ଆପଣ ନାଇଁ ଭୁଲବେ, ଆପଣଙ୍କର ଇମେଲ୍ ଆଇଡି ଆର୍ ମୋବାଇଲ ନମ୍ବର। ଇମେଲ୍ ଆଇଡି ଦେଇଥିଲେ କାଣା ହେବା? ଯେତେବେଲେ ଆପଣ ଇନ୍ସୁରାନ୍ସ କରୁଛନ୍, ଯେତେବେଲେ ଆପଣ ଇନ୍ସୁରାନ୍ସ କଲା ପରେ ଆପଣଙ୍କର ଏପ୍ରୁଭ୍ ହେବା, ସେ ଟାଇମ୍‌ରେ ଆପଣକେ ଇମେଲ୍ ମାଧ୍ୟମରେ ଇମେଲ୍ ଆସବା। ତ ସେଥିଲାଗି ଆମକେ ଇମେଲ୍ ଦେବାଟା ବହୁତ ଜରୁରୀ ହେ। ଦେଖୁନ୍, ତଲକେ ଟିକେ ସ୍କ୍ରୋଲ୍ କରବେ, ସବୁ ଡିଟେଲଟା ଦେଖିଦେବେ, ପୁରା ବଢ଼ିଆ ହିସାବରେ ଆପଣମାନେ ସବୁ ଡିଟେଲଟା ଦେଖିଦେବେ। ତାପରେ କେତେ ଟଙ୍କା ପଡୁଛେ, କାଣା ହଉଛେ, ଆପଣ ଦେଖୁନ୍। ଇନେ ଆପଣଙ୍କର ବାଇକ୍‌ର ପ୍ରିମିୟମ୍ କେତେ ପଡ଼ଲା? 714 ଟଙ୍କା, GST 18%, ତାପରେ ସବୁ ମିଶିକରି 843 ଟଙ୍କା ନେ ଆପଣଙ୍କର ହେଇଗଲା। ମାନେ ଆପଣ ଯେତ୍କି ସବୁ କରବେ, ସେ ହିସାବେ ଆପଣଙ୍କର GST ପଡ଼ବା। ତାପରେ ପେ ନାଉ ଅପସନ୍‌ରେ ସିଲେକ୍ଟ କରବେ, ପୁରା ବଢ଼ିଆ ଅଛେ, କିଛି ନାଇଁ ନା। ଆପଣ କିଛି ନାଇଁ ହେଲେ ବି ଥାର୍ଡ ପାର୍ଟି ଗୁଟେ କରନ୍, ବାକିଟା ନାଇଁ କଲେ ବି ଥାର୍ଡ ପାର୍ଟି ଗୁଟେ କରନ୍। ଦେଖୁନ୍, ନାଇଁ ହେଲେ ଆପଣକେ ଆଗାମୀ ଦିନରେ ଧରା ପଡ଼ଲେ ଫାଇନ୍ ଫାଇନ୍ ଭରବେ, ତ ବହୁତ ଅସୁବିଧା ହେ। ତ ସେଥିଲାଗି ନିହାତି ଗୋଟେ ଥାର୍ଡ ପାର୍ଟି ଗୋଟେ କରବା ଜରୁରୀ ହେ। ତ ତାପରେ ଦେଖୁନ୍, ଇ ଭଳିଆ ଆପଣଙ୍କର ଆସବା, ଆପଣ ଇନେ ବହୁତ ପ୍ରକାର ଅପସନ୍ ଦେଇଛେ। ଆପଣ ଚାହିଁଲେ ଇନେ ଆଜିକାଲି UPI, UPI ବୋଇଲେ କେନ୍ଟା ନା ଆମର ଫୋନ୍ପେ, ଗୁଗୁଲ୍ ପେ ମାଧ୍ୟମରେ ବି ପେମେଣ୍ଟ କରିପାରବେ। ତ ଆଜିକାଲି ସମସ୍ତଙ୍କର ଫୋନ୍ପେ, ଗୁଗୁଲ୍ ପେ ଅଛେ, ତ ଫୋନ୍ପେ, ଗୁଗୁଲ୍ ପେ ମାଧ୍ୟମରେ ଆପଣ ଯେନ୍ଟାକି ପେମେଣ୍ଟଟା କରିପାରବେ ଆଜ୍ଞା। ତ ସେଥିଲାଗି ତାର୍ ଲିଙ୍କଟା ମୁଇଁ ଭିଡ଼ିଓ ତଲେ ଦେଇ ଦେଇଛେଁ, ଯାଇକରି ଆପଣମାନେ ଇନ୍ସୁରାନ୍ସ କରିପାରବେ। ତ ଆସନ୍, ମୁଇଁ କହିଦଉଛେ, ମୋର UPI ID ଦେଇ ଦଉଛେଁ। ଯଦି ନାଇଁ କରୁଛନ୍ ବୋଇଲେ ଆପଣ QR code ମାଧ୍ୟମରେ ବି ଆପଣ ପେମେଣ୍ଟଟା କରିପାରବେ। ତ ସେ ହିସାବେ ନିଜେ କରବେ। ପଇଲା ଦେବେ, ତାପରେ ପେ ଅପସନ୍ ଦେଇଛେ, ଆପଣ ଦେଖନ୍, ପେ ଅପସନ୍ ଦେଇଛେ। ତ ଇନେ ଆମେ ଚାଲନ୍ ପେମେଣ୍ଟ କରିଦେମା ପେ ଅପସନ୍ରେ। ପ୍ରୋସେସିଂ ନଉଛେ ଏଟା। ଆସିଯିବା। ଇ ଭଳିଆ ତଲେ ଯେନ୍ ଦେଖୁଛନ୍, ଏଟା ଯେନ୍ ଫୋନ୍ପେର ଅପସନ୍ ଦଉଛେ। ତ ଇନେ ଯେତେବେଲେ କାଏଁ କରବେ, ଆପଣଙ୍କର ଫୋନ୍ପେ ଓପନ୍କେ ଆପ୍ କରବେ, ଆଉ ସେନେ ଆପଣମାନେ ଯେତେବେଲେ ପେମେଣ୍ଟ କରିଦଉଛନ୍, ତାପରେ ଆପଣଙ୍କର ପେମେଣ୍ଟ ହେଇଯିବା। ପେମେଣ୍ଟ ହେଇଗଲା ପରେ ଆପଣ ଯେନ୍ ଇମେଲ୍ ଆଇଡି ଦେଇଥିବେ, ସେ ଇମେଲ୍ ଆଇଡିକେ ଆପଣଙ୍କର ଯାହାକି ରସିଦଟା ପଲେଇ ଆସବା। ରସିଦ ଆସଲା ପରେ କାଏଁ କରବେ, ଆପଣ ଆକ୍ଟିଭ୍ ହେବା ଲାଗି ମିନିମମ୍ ହଉଛେ 24 ଘଣ୍ଟା ଭିତରେ ଆପଣଙ୍କର ଆକ୍ଟିଭ୍ ହେଇଯିବା ଆଜ୍ଞା। ତ ଏଇ କଥା ଗୋଟେ ବି ମନେ ରଖିଥନ୍। ତ ସାଙ୍ଗେ ସାଙ୍ଗେ କ୍ରେଡ଼ିଟ୍ ଯାଟା ନାଇଁ ହୁଏ। ତ ଇନେ ଯେନ୍ଟାକି ଆପଣ ଫୋନ୍ପେ ଅଛି, ସେନାଟା କରବେ। ତ ଏତ୍କି କାମ କରି ସାରଲା ପରେ କାଏଁ କରବେ, ଆପଣ ଯେନ୍ ଗଭର୍ନମେଣ୍ଟର ଅଫିସିଆଲି ୱେବସାଇଟ୍ ରହୁଛେ ପରିବହନ ଆପ୍ ବୋଲିକରି, ତ ପରିବହନକେ ଯାଇକରି ଆପଣ ନିଜେ ଚେକ୍ କରିପାରବେ ଯେ ଆପଣଙ୍କର ପଲ୍ୟୁସନଟା, ଆପଣଙ୍କର ଇନ୍ସୁରାନ୍ସଟା ହେଲା କି ନାଇଁ ହେଲା ବୋଲି ନିଜେ ଏନ୍ତା ମୋବାଇଲ ମାଧ୍ୟମରେ ଚେକ୍ କରିପାରବେ। ତ ଆପଣମାନେ ଇନ୍ସୁରାନ୍ସ କରବା ଲାଗି ଚାହୁଁଛନ୍ ବୋଇଲେ ଆମର ଇ ଭିଡ଼ିଓ ତଲେ ଲିଙ୍କ ଅଛେ, ଯାଇକରି ସେ ଲିଙ୍କରେ ଆପଣମାନେ କରିପାରବେ। ଆପଣ ବାଇକ୍ର ହଉ, କାର୍ର ହଉ, ସ୍କୁଟି ବି ହଉ, ଯାହା ବି ଯେନ୍ଟା ଆପଣ ରଖିଛନ୍, ସେ ହିସାବେ ନିଜେ ନିଜର ମୋବାଇଲ ମାଧ୍ୟମରେ ଆପଣ କରିପାରବେ। ଆର୍ କୌଣସି ଆପଣକେ ଅନଲାଇନ୍ ଦୁକାନକେ ଯିବାକେ ନାଇଁ ପଡ଼େ। ଯଦି